ତରାନ୍ ଏକା ହଗି ଦଉଛନ୍। ତ ସେ ଜିନିଷଟା ଭଲ୍ ନି କରବାର୍, ମତେ ଟିକେ ଖରାପ ଲାଗଲା। ଦେଖିଲି ଏବେ ଯାଉଥିଲି ରୋଡ଼େ, ଆଉ ଗୁଟେ ଟ୍ରକ୍ ବାଲା ହେନେ ଅଟକେଇ ଦେଲା, ଆଉ ପୁରା ଟ୍ରକ୍ ଲାଗିକରି ପାଖିନେ ରାସ୍ତା ଉପରେ ଏକା ସେ ଝାଡ଼ା ବସି ଦଉଥିଲା ନା। ତ ଆଜ୍ଞା ନମସ୍କାର, ଆପଣମାନକେ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ। ତ ଏବେ ମୁଇଁ ଆସିଛେଁ ସକାଳ ସକାଳ ମର୍ଣ୍ଣିଂ ୱାକ୍, ଆଉ ଆପଣମାନେ ଦେଖିପାରୁଥିବେ ଯେ ମୁଇଁ ରୋଡ଼ ତରାନେ ଅଛେଁ, ରୋଡ଼ ପାଖେ। ଆଉ ଚାଲନ୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆପଣମାନେ ଯଦି ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ଆଉ ମୋ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରନ୍ ଏତି ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି। ବହୁତ ଦିନ ମୁଇଁ ସକାଳ ସକାଳ ମର୍ଣ୍ଣିଂ ୱାକ୍ ନି ଆସିଛି, ତ ଆଜି ଆସିଛେଁ। ବେଶୀ ଲେଟ୍‌ରେ ଉଠୁଥିଲି, ତ ଆଜି ନୁ ଭାବଲି କି ଜଲ୍ଦି ଜଲ୍ଦି ଉଠବି ବୋଲିକରି। ତ ଚାଲନ୍ ଆଜିର ଏଇ ଭିଡ଼ିଓଟାକେ କଣ୍ଟିନ୍ୟୁ କର୍ମା। ତ ମୁଇଁ ଏବେ ରୋଡ଼େ ରୋଡ଼ ଆସିଥିଲି, ଆଉ ତିଖାଲିରୁ ଯେନ୍ ପାଇପ୍ ଆସିଛେ, ସେଟା ଆପଣମାନେ ଦେଖିପାରୁଥିବେ, ଏଟା ଫାଟି ଯାଇଛେ। ଆଉ ଇନୁ ପାଣି କେତେନି କେତେ ବହୁତ ପାଣି ଆସିଛେ। ଏଇଟା ଏଇ ପାଇପ୍, ଏଇଟା ତ ଆଗରୁ ବୋଧେ କେତେ ଥର ଜଏଣ୍ଟ କଲା ନା, ଫେର୍ ଥରେ ଏବେ ଜଏଣ୍ଟ କରିଛେ। ଆପଣମାନେ ଦେଖିପାରୁଥିବେ, ନଟ୍ ନୁଟା କଷାଇଛେ, ବାକି ଫେର୍ ବି ଲିକ୍‌ଟା ବନ୍ଦ ହେଇ ନି ପାରବା। ଆଉ ବଲିଆ ପୁରା ହେଇଯାଇଛେ, ତଲକେ ଯେତେ ପାଣି ଯାଇଛେ ଯେ। ଆଉ ଏଇଟା ହଉଛେ ଚକା ଡୋଙ୍ଗର, ଚକା ଡୋଙ୍ଗର ତଲେ ମୁଇଁ ଏବେ ଅଛେଁ। ଆଉ ଗୁଟେ ଜାଗାରେ ପାଣି ଲିକ୍ ହଉଛେ, ଏଇଟା ଦେଖନ୍। କେତେ ଉପରକେ ଯାଉଛେ। ମୁଇଁ ଏ ରାସ୍ତାରେ ଯାଉ ଯାଉ ଗୁଟେ ଜିନିଷ୍ ଦେଖିଲି ଯେ ଭାରି ଦୁଃଖ ଲାଗଲା। କାଣା କି ରାସ୍ତାରେ ଯାଉଛନ୍ ଟ୍ରକ୍ ବାଲେ, ସବୁ ଟ୍ରକ୍ ବାଲେ ତ ହେନ୍ତି ନିସେ, ବାକି ଗୁଟେ ଗୁଟେ ଟ୍ରକ୍ ବାଲେ ସାଇଡ୍ ନେ ରଖି ଦଉଛନ୍ ଗାଡ଼ିକେ, ଆଉ ପୁରା ରୋଡ଼ ତରାନେ ଏକା ହଗି ଦଉଛନ୍। ତ ସେ ଜିନିଷଟା ଭଲ୍ ନି କରବାର୍, ମତେ ଟିକେ ଖରାପ ଲାଗଲା। ଦେଖିଲି ଏବେ ଯାଉଥିଲି ରୋଡ଼େ, ଆଉ ଗୁଟେ ଟ୍ରକ୍ ବାଲା ହେନେ ଅଟକେଇ ଦେଲା, ଆଉ ପୁରା ଟ୍ରକ୍ ଲାଗିକରି ପାଖିନେ ରାସ୍ତା ଉପରେ ଏକା ସେ ଝାଡ଼ା ବସି ଦଉଥିଲା ନା। ତ ଏ ଜିନିଷ୍ ନି କରବାର୍ କଥା। ବାକି ସବୁ ଟ୍ରକ୍ ବାଲେ ହେନ୍ତି ନିସେ, ମୁଇଁ ସବକେ ଦୋଷ ନି ଦେବାର୍। ବାକି ଗୁଟେ ଗୁଟେ ଟ୍ରକ୍ ବାଲେ ଅଛନ୍ କି ସେମାନେ ତରା ତରା ଝାଡ଼ା ବସି ଦଉଛନ୍। ତ ହେନ୍ତି ନି କରବାର୍ କଥା। ତ ଏବେ ବି ମୁଇଁ ଅଛେଁ ତାଲି ରୋଡ଼େ, ଘରକେ ନାଇଁ ପହଞ୍ଚବା, ଆଉ ଲାଗ୍ବା, 10-15 ମିନିଟ୍ ଭିତରେ ମୁଇଁ ଘରକେ ପହଞ୍ଚି ଯିବି। ଆଉ ଇଟା ପୁରା ଜଙ୍ଗଲ, କେତନି କେତେ ଖାଲି ଗଛରେ ଗଛ। ତ ଏବେ ମୁଇଁ ଆମର୍ ଚକାଡଙ୍ଗର ମନ୍ଦିର ପାଖ୍ ପାଖକେ ପହଞ୍ଚି ଗଲି ନା, ଏବେ ଇଟା ଘରକେ ଯାଉଛେଁ। ତ ଆପଣମାନକେ ଆଗରୁ ବି ଦେଖେଇ ସାରିଛେଁ, ଆଜି ଟିକେ ଚକାଡଙ୍ଗର ମାକେ ଦର୍ଶନ କରିଦେମା। ଦେଖନ୍ ନଡ଼ିଆ କେତନି କେତେ ଅଛି। ବାକି ନଡ଼ିଆ 10 ବଜେ ଆସଲେ ବେଲେ ଗୁଟେ ନି ରହେ, ସବୁ ନେଇଯିବେ। ଜୟ ମା ଚକା ଡୁଙ୍ଗରାୟନ କି ଜୟ। ମା ଚକା ଡୁଙ୍ଗରାୟନ କେ ଜୁହାର ଜୁହାରି କରିଦେଲି, ଆଉ ଏବେ ମୁଇଁ ଯାଏସିଁ ଫେର୍ ଘରକେ। ଆଉ ଏଇନା ଗୁଟେ ଚାହାର୍ ଗଛ ଅଛେ। ତ ଏଇଟା ଗୁଟେ ଚାହାର୍ ଗଛ, ଆପଣମାନେ ଦେଖିପାରୁଥିବେ। ଚାହାରଟା ନାଇଁ ପାଚବାର୍ ତାଲି, ଯଦି ପାଚଲେ ଖାଇ ଆସ୍ମୁ। ଏଇଟା ଚାହାର୍ ଗଛ। ଓ, ପାଚଲା ନା ଚାହା। ଆପଣମାନକେ ଜୁମ୍ କରି କରି ଦେଖଉଛେଁ, ଚାହାର ପାଚି ଯାଇଛେ। ଦେଖନ୍ ଇଟା। ତ ମୁଇଁ କେତେଟା ଚାହାର ତୁଲସି ଆଉ ନେବି ଘରକେ। ବେଶୀ ତ ନି ପାଚବାର, 2-3 ଦିନ ଗଲେ ପୁରା ପାଚି ଯିବା। ଗୁଟେ କି ଦୁଇଟା ଖାଲି ହେ ଗୁଟେ କେରାଟା ପାଚିଛେ। ତ ଏବେ ମୁଇଁ କାଠି ବି ନି କରବାର୍, ତ ଚାହାର୍ ବି ବେଶୀ ନି ପାଚବାର୍, ଦୁଇ ତିନିଟା ପାଚଲାଟା ଅଛେ। ତ ଏବେ ନି ତୁଲେ ନା ଯାଏସି, ତୁଲି ଭାବୁଥିଲି, ବାକି ଦୁଇ ତିନିଟାକେ ଏବେ କେଁ କରବି, ନାଇଁ କରି। ଆର୍ ପାଚିବାରୁ ଆଉ କେବେ ଗୁଟେ ଆସ୍ବି ଆଉ ଚାହାର୍ ଖାଇବି। ତ ଏବେ ମୁଇଁ ଯାଏସି ଘରକେ ଆଉ ଚାହାର୍ ନି ତୁଲେ ନା। ତ ମୁଇଁ ଏବେ ଇ ରାସ୍ତାରେ ଆସୁ ଆସୁ ଦେଖଲି 2 ଟଙ୍କା ଗୁଟେ, ଆପଣମାନେ ଦେଖିପାରୁଥିବେ, ଆପଣମାନେ ଦେଖିପାରୁଥିବେ, ଇଟା 2 ଟଙ୍କା ଗୁଟେ ପଡ଼ିଛେ। ଦେଖନ୍, 2 ଟଙ୍କା ଗୁଟେ ପଡ଼ିଛେ। ତ ଲୋକମାନେ କହେସନ୍ କି ବାଟର୍ ଘାଟର୍ ପଏସା ନି ଆନବ, ଭୂତ୍ ଭୂତା ଥିସି ବୋଲି କହେସନ୍। ତ ହେଥିର୍ ଲାଗି ମୁଇଁ ବି ନାଇଁ ନିଏ ବୁଆ, ଡର୍ ଲାଗ୍ସି ଇ 2 ଟଙ୍କା। ଆଉ ଆପଣମାନେ ଦେଖିପାରୁଥିବେ, ଗୁଟେ ଫୁଲ୍କେ ଦେଖାମି ବୋଲଛେଁ, ତ ଫୁଲ୍କେ ଝାରସି ଆଉ ପାଖ୍କେ ଆନବି କେନ୍ତା ଦିଶୁଛେ ଯେ। ବାପରେ, କେତେ ଧର୍ ସକଲେ ନେ ଗଛର୍ ନୁ ଆନ୍ନି ଫୁଲ୍କେ। ଦେଖନ୍ କେନ୍ତା ଦିଶୁଛେ ଯେ, ଖତରା ଦିଶୁଛେ ଜଙ୍ଗଲର୍ ଫୁଲ୍। ତ ଆପଣମାନେ ଦେଖିପାରୁଥିବେ, ଦେଖନ୍ ଫୁଲ୍ଟା କେନ୍ତା ଦିଶୁଛେ ଯେ। ତ ଝାରଲି ଉପରର୍ ନୁ, ଗଛେ ନେ ଥିଲା, ତ ହେଥିର୍ ଲାଗି ଅଧା ଇଟା ମାନେ ପଡ଼ିଗଲା। ତ ଏତେ ଭଲ୍ ନି ଦିଶବାର୍, ବାକି ବହୁତ ଥିଲା। ତଥାପି ଦେଖନ୍ କେନ୍ତା ଦିଶୁଛେ। ଇଟା କହେସନ୍ କୁମ୍ ଫୁଲ୍। ଇଟା କାଣା କହେସନ୍? କୁମ୍ ଫୁଲ୍। ଜଙ୍ଗଲର୍ ଲୋକମାନେ, ଯେନ୍ମାନେ ଜଙ୍ଗଲରେ ରହୁଛନ୍, ସେମାନେ ଜାନିପାରବେ। ଦେଖନ୍ କେତେ ସୁନ୍ଦର ଲାଗୁଛେ। ଆଉ ଗୁଟେ ଗଛ୍ ପାଖେ ମୁଇଁ ଅଛେଁ ଏବେ, ଆପଣମାନକେ ଦେଖଉଛେଁ। ଡୁମେର୍। ତ ଦେଖନ୍, କେତେ ଛୋଟ୍ ଗଛେ, କେତେ ଫଲିଛେ ଫଲ୍। ୱାଓ, କେତନି କେତେ ଖାଲି ଡୁମେର୍ ରେ ଡୁମେର୍, ଡୁମେର୍। ଏବେ ତ ଡୁମେର୍ ନି ପାଚବାର୍ ତାଲି, ଯଦି ଡୁମେର୍ ପାଚିଥିତା ବେଲେ ମଜା ଆସିଥିତା ଖାଇବାର୍ ଲାଗି। ଦେଖନ୍। ଛୋଟିଆ ଗଛେ ନେ କେତେ ଫଲିଛେ ଡୁମେର୍। ଏନ୍ତି ଜଙ୍ଗଲ ପାଖେ ପାଖେ ବୁଲଲେ ବହୁତ ଜିନିଷ୍ ଦେଖବାର୍ ଲାଗି ମିଲସି, ଆଉ ବହୁତ ଭଲ୍ ବି ଲାଗ୍ସି। ନେଚୁରାଲ୍। ପାଚିଥିଲେ ଖାଇଥିତି। ଏକ ତ ଚାହାର୍ ଗୁଟେ ପଲେଇଗଲା, ଏବେ ଡୁମେର୍। ଦେଖୁଁ ଆଉ କେତେ ଦିନ ହେଲେ ଆସ୍ମୁ, ସବୁ ଖାଇମୁ, ଚାହାର୍, ଡୁମେର୍, ତାପରେ ମହୁଲ୍, ମହୁଲି।